କାଣା ଭାବୁଛନ୍, ଅଣ୍ଡାର ଭୁଜିଆ ବନେଇଛେଁ ବୋଲି ଭାବୁଛନ୍ କେଁ? ଇଟା ବିନା ଅଣ୍ଡାର ଭୁଜିଆ ବନେଇଛେଁ। ଆପଣମାନେ ବି କାବା ହଉଥିବେ ଶୁନିକରି, ନି କେଁ? ବିନା ଅଣ୍ଡା ଥି ଫେର୍ କେନ୍ତା କରି ଅଣ୍ଡା ଭୁଜିଆ ବନିଛେ ବୋଲୁଥିବେ। ଇଟା ଅଣ୍ଡା ଭୁଜିଆ ନୁହେଁ ସେ, ଆଗ୍କେ ଆଗ୍କେ ଦେଖୁନ୍, ବତଉଛେଁ ମୁଇଁ। ତ ଇଟା ଦେଖୁନ୍, ମୁଇଁ ଘରେ ପନିର୍ ଟିକେ ବନେଇଥିଲି ତ, ବେଲେ ଭାବଲି କିନି ଝଟପଟ କାଣା ହେଇପାରବା। ଯଦି ଆପଣମାନେ ପନିର୍ ଚାହୁଁଥିବେ କିନି କିଛି ଗୁଟେ ଜଲ୍ଦି କରବାର୍ ଲାଗି, ବିନା ମସଲା ମୁସଲି, ବଟା ମସଲା ଦେଇକରି ରାନ୍ଧବାର୍ ଅପେକ୍ଷା କେନ୍ତା ଜଲ୍ଦି ଗୁଟେ କରବାକେ ଚାହୁଁଥିବେ ବେଲେ କିନି ଇ ଆଇଟମ୍ଟେ ବନାବେ, ଦେଖବେ ବହୁତ ବଢ଼ିଆ ଲାଗ୍ବା। ବେଲେ ଇଟା ପନିର୍କେ ମୁଇଁ କୁଡ଼ିଦେନି ଆଉ ରଖିଦେନି। ତାର୍ ପରେ ମୁଇଁ ଇଟା ଟିକେ ତେଲ୍ ଗରମ୍ କରିଦେନି, ଯେନ୍ତା ଅଣ୍ଡା ଭୁଜିଆ ବନା ହେସି କିନି ହେନ୍ତା କରି ବନାବେ। ତ ଇଟା ତେଲ୍ ଦେଇଦେଲି, ତାପରେ ଟିକେ ଜିରା ଦେଇଦେନି, ତାପରେ ଟିକେ ମିର୍ସିଆଁ ପତର୍ ଦେଇଦେନି, ତାପରେ ଟିକେ ଲେସୁନ୍ ଛେଚି କରି ରଖିଥିଲି ଦେଇଦେନି, ଆରୁ ଚାରିଟା ମିର୍ଚା କାଟିଥିନି ଛୋଟ୍ ଛୋଟ୍ କରି ଦେଇଦେନି, ଆର୍ ଟିକେ ଭାଜିଦେନି। ତାର୍ ପରେ ଟିକେ ଛୋଟ୍ ଛୋଟ୍ ପିଆଜ୍ କାଟିକି ଦେଇଥିନି, ସେଟାକେ ଦେଇଦେନି, ଛୋଟ୍ ଛୋଟ୍ କରି କାଟ୍ଲା ପିଆଜ୍କେ, ଆଉ ପିଆଜ୍କେ ଟିକେ ଭାଜିଦେମା। ପିଆଜ୍ର କଲର୍ ବଦଲିବାର୍ ତକ୍ ଭାଜ୍ମା। ତାର୍ ପରେ ଆମେ ସେଥିରେ ଗୁଟେ ପାତଲ୍ଘଣ୍ଟାକେ ଦେଇଦେମା। ପାତଲ୍ଘଣ୍ଟାକେ ଦେଇଦେଲା ପରେ ସେଥିରେ ଟେଷ୍ଟ ଅନୁସାରେ ନୁନ୍ ଦେଇଦେମା, ଆରୁ ହଲ୍ଦି ଦେଇଦେମା, ଆର୍ ଇଥିରେ ମିଟ୍ ମସଲା ଦେବେ ଫ୍ରେଣ୍ଡସ୍। ମିଟ୍ ମସଲା ଦେଲେ ନି ପୁରାପୁରି ନନ୍ଭେଜ୍ ଟେଷ୍ଟ ଆଏସି। ତ ମୁଇଁ ଇନ ମିଟ୍ ମସଲା ୟୁଜ୍ କରିଛେଁ। ଆଉ ଦେଇକରି ଇଟା ଭଲ୍କେ ଭାଜିଦେବେ, ମିର୍ଚା ଗୁଣ୍ଡ ଟିକେ ଦେଇକରି। ଯେ ମିର୍ଚା ନି ଖାନ୍, ସ୍କିପ୍ ବି କରିପାରବେ। ତ ବେଲେ ଇଟା ଭଲ୍ କରି ଟିକେ କଷିଦେବେ। ଆଉ ଇଟା ଖାଏବେ, ରୁଟି ସାଙ୍ଗେ ଖାଏବେ, ଭାତ୍ ସାଙ୍ଗେ ଖାଏବେ, ପଖାଲ୍ ସାଙ୍ଗେ ଖାଏବେ, ଯେନ୍ଥିରେ ବି ଖାଏବେ କିନି ବହୁତ୍ ଟେଷ୍ଟି ଲାଗ୍ସି ଫ୍ରେଣ୍ଡସ୍। ତ ଘରେ ବନଉନ୍ ଆର୍ ଝଟପଟ୍ ଖାଉନ୍। ଆର୍ ମତେ କମେଣ୍ଟ କରୁନ୍ ଯେ କେନ୍ତା ଲାଗ୍ଲା ମୋର୍ ଡିଶ୍ ବୋଲିକରି। ତାର୍ ପରେ ଯେତେବେଲେ ଇ ପନିର୍ର ସବୁ ପାଣି ଅଂଶ ମରିଯିବା, ଏନ୍ତା ଶୁଖା ହେଇଯିବା, ପୁରା ଭୁଜିଆ ଏନ୍ତା ହେଇଯିବା, ତ ଆମେ ଗ୍ୟାସ୍କେ ତାପରେ ବନ୍ଦ କରିଦେମା। ଆଉ ଆମର୍ ରେଡ଼ି ହେଇଗଲା ପନିର୍ର ଭୁଜିଆ। ତାର୍ ଉପରେ ଟିକେ ଧନିଆ ପତର୍ ବୁରେଇ କରି ମସ୍ତ ଖାଇ ମୁଡ଼ଉନ। ରେସିପିଟା ଭଲ୍ ଲାଗଲା ଆପଣମାନଙ୍କୁ ବେଲେ ମୋର୍ ଭିଡ଼ିଓକେ ଟିକେ ଲାଇକ୍ କରିଦଉନ୍ ଆଉ କମେଣ୍ଟରେ ଜନଉନ୍ ଆଉ ସେୟାର କରୁନ୍ ଆପଣମାନଙ୍କର୍ ସାଙ୍ଗମାନଙ୍କର୍ ସାଙ୍ଗେ ଆଉ ମୋର୍ ଚ୍ୟାନେଲ୍କେ ଫଲୋ କରୁନ୍ ଯଦି ଫେସବୁକ୍ରେ ଦେଖୁଛନ୍। ତ ଫେର୍ ଦେଖା ହେମା ଆଉ ଗୁଟେ ନୂଆ ରେସିପିରେ।